ମନଟା ତୋରଟା ହଉ ବଏଲା। ନେ ଗୋ ମାମୁଁ। ସତେ। ଆ, ଆ, ଆଲୋ, ଲୋ। କାଁ ବୋଲେ ମିଶେ? କାଁ ବୋଲେ ମିଶେ? ପାଟ୍ ଚିକନ କରି ଭାଇକି ମାନଙ୍କର ଥୁଦନା ଫଟେଇ ଦେମି ଆଏ। ମାମୁଁ ଗୋ, ଅଲଗା ଦିନେ ମଲମଲ ହେଉଥିସନ୍। ଆଜ୍ କେନ୍ତା ଛାତେଇ ଦେଇଛନ୍। ସତେ, ଝରେ ଝରେ, ଝରେ ଝରେ, ଝରେ ଝରେ ନାଇଁ ଯିବୁ ତୋର, ଖୁଚି ଖୁଚି ବଲକେ ତୋର ହଲଦୀ ମଖା ଗାଲକେ, ଦେଖି କରି ଗୁଞ୍ଚା ମୂଷା ଆପ୍ରି ଦେବା ଗାଲକେ। ସତେ? ଝରେ ଝରେ, ଝରେ ଝରେ, ଝରେ ଝରେ, ଝରେ ଝରେ, ଝରେ ଝରେ, ଝରେ ଝରେ, ଝରେ ଝରେ ନାଇଁ ଯିବୁ ତୋର କୁଚି କୁଚି ବାଲକେ, ତୋର ହଲଦୀ ମଖା ଗାଲକେ, ଦେଖି କରି ଗୁଞ୍ଚା ମୂଷା ଆପ୍ରି ଦେବା ଗାଲକେ, ଦେଖି କରି ଗୁଞ୍ଚା ମୂଷା ଆପ୍ରି ଦେବା ଗାଲକେ। ଠୁକ୍ ବଲସି ଗାଡ଼ସୁଆ। ଇ ସକାଳ ପାକେ ଠୁକ୍ ବଲସି। ସବୁ ଗଞ୍ଜା ମାନେ ଫିରି ବୁଲଲା ବେଲକେ କୁକୁଡ଼ାକେ ଠୁକ୍। ଆରେ ବହୁ, ମୋର୍ ଦ୍ୱାରା ନାଇଁ ହୁଏ ମାମୁଁ, ମୁଇଁ ଯାଉଛେଁ। ଡାକୁଥିଲା। ଆମର୍ କେ ବୋଲସି? ଝେରେ। ଆର୍ ସାହେତାର ପଛେ କାଁ କରବୁ ରେ? ଆମେ ସେଟିଂ କରିଛୁ ନା ଗୋ ମାମୁଁ। ମୁଇଁ ସେଟିଂ କରମି, ମୋର୍ ମାମୁଁ ବେଟିଂ କରବା। ଆର୍ ତମେ ଅମ୍ପାୟାର ରହେବ ନା ଗୋ। ଆରୁ? ହଁ। ଏ ମାମୁଁ, କାହିଁ ଦଉଛେ, କାଁ ବୋଲମି ଗୋ? ଆମେ ଫିଲ୍ମ ଦେଖି ଯାଇଥିଲୁ ନା ଗୋ ମାମୁଁ। ମୁଇଁ feel my love, love, hardly love, ଟିଙ୍ଗ love love. ତମେ କାଣା ଦେଖଲ ମାମୁଁ, କହିଦିଅ। ଛାତି ଚିରି ଦେଲେ ତୁ। ସେଟା କହେମି। କେନା ରେ ବହୁ? ମାମୁଁ କହୁଥିଲେ ଆମର ଘରକେ ପରେ କିଏ ଗୁଟେ ଆସିଛେ ଲୋ। ମାମୁଁ ଗୋ, ତମେ କହିଦିଅ, ନିନିର ଦିହ ହାର୍ଟ ଆଟାକ୍ ବେମାର ଅଛେ, ନିନିକେ ଗୁଲଗୁଲା ନି କର ବଲ। ଏ ଗାଡ଼ସୁଆ ହାର୍ଟ ଆଟାକ୍ ବୋଲୁଛେ। Heart attack. ସଜନୀ, ମାମୁଁ ଗୋ, କଲା ତ କଲା, କୃଷ୍ଣ କଲା। ଗୁରିକେ କିଏ କଲା? ଇଟା ଯେନ୍ ଯେ ବି ଲେଖିଛେ, କିଛି ଦୁଖମନା ହେବାର ନାଇଁ। ବାକି ସେ ବିପିନ ଜାନନୁ ବୋଲି କରି ଗୁରୁଟା ହେଇଥିବା। ନାଇଁ ସେ କାଁ? ନ ଜାଣି ବେଦର ବୃତ୍ତାନ୍ତ ଆତ ଜାତ। ମାମୁଁ ଗୋ, ସୋର ନେ କି ସୁତର ନେ ଆର୍ ତେଲ ଘି ନି ଗଲେ ବୁତଲ ନାଇଁ। ଇଟା କିଏ କଲା ବୋଇଲେ ତ ଇଟା ସମ୍ବଲପୁରୀ ୱାର୍ଡରେ ଟିକେ ଆମେ ନାଇଁ କହି ପାରବା। ନାଇଁହେଲେ ତ ମୋରଟା ଜାନିଛ ପୁରା ଏକ୍ସପ୍ରେସ ଯାଏସି। ମୁଇଁ ଆର୍ ଟିକେ ଫେର୍ ବନେଇ କରି କେଚେଡ଼େଇ ଦେବାର୍ ଲୁ। ନାଇଁ କାଁ? ଆମର କିଛି ଗୁଟେ କମି ଥିବା ବୋଲିକରି ଇଟା କେଚେଡ଼େଇ ଥିବା। ଜାନିଛ ମୋର BP ବଢ଼ଲେ ମୁଇଁ କେନ୍ତା ଦେସି ଯେ, ଟିକେ କ୍ଲୋଜ କରିଦେସି। ମୁଇଁ ଲେଡିଜ ହେ ମାମୁଁ, ଇଟା ରଙ୍ଗ ପାର୍ଟି ନାଇଁ ସେ କି ଯଶବନ୍ତ ନାଇଁ ସେ କି ବିପିନ ଜାଲ ନାଇଁ ସେ ଯେ, ଯାହା କେଚେଡ଼ାଲେ ସୁସୁତର କରି ଭଙ୍ଗେଇ ଦେବେ। ବୁଝଲ କି ନି? ରୀନା କୁମ୍ଭାର ହେ। ଦେଖୁଛ ତ ଯେତ୍କି ସକାଲୁ ପାନ୍ ବାହାରଲେ ନ, ହେନ୍ତା ଯେ ଆସି ଆମରଟା। ଇଟା ଗୁଟେ ନିଜେ ବନେଇ କରି କିଏ କଲା ବୋଲେ ସବୁ ଯାକ ଥିବା ସିନେ। ନାଇଁ ସେ କାଁ ମାମୁ? ଏନା ହୋ ମକର, କେଭେ ନେ କାଲେ ନେ ଏତ୍କି ରାତି ଆମର୍ ଘରକେ କାହିଁ ଆଇଛ ବୋଲୁଛେ? କାଁ କଥା ମକର? ସେ ବାବୁ। ସତେ କେଁ? ବାବୁ କାଁ ବୋଲିଛନ୍? କାଁ ବେମାର ହେଇଛେ ବା? ବାବୁକେ ଭାତ ପଖାଲ ବି ନାଇଁ ଖୁଆଉଥିବା। ବାବୁ ମେଚବାଲା ବୋଲି ଜାନିଛ କି ନାଇଁ? ମେଚବାଲା ତ ଆଜ୍ ବନେ କେଚେଡ଼େଇଥିବା ଜନା ପଡୁଛେ। ସତେ? ମକର ଲୋ। ମୋର୍ ମାଇଣ୍ଡ ଟିକେ କିନ୍ଦ୍ରେଇ ଯାଇଥିଲି ଗୋ। ହେନ୍ତା ହେସି ନ, ମାଇଣ୍ଡ ରେ ନି ସେ ଗାଁରେ ଛୁଆ। ମାଇଣ୍ଡ ମକର ଲୋ, ଉଲଗି ହେଉଛେଁ ବଏଲି। ତୁମର ଲେଟରକେ ଦେଖିକରି ମୁଇଁ ଶୁଇ ପଡ଼ଲି ଭୁଇଁ ବଏଲି। ଲିମ୍ବ ଡାହିର ଶିଲା, ଆରେ ବାବୁ ଠାନେ ତୁମର, କାହ୍ନୁ ଠାନେ ତୁମର ମନଟା ଥିଲା, ମନଟା ଥିଲା। ଏ ସତେ ଦଇବ ଛଡ଼େଇ ନେଲା ରେ ମକର, ଏ ସତେ ଦଇବ ନାଇଁ ସହେଲା ରେ ମକର। ଏ ସତେ ଦଇବ ଛଡ଼େଇ ନେଲା ରେ ମକର। ଏ ତୁମର ଚାହା ବଏଲେ ଆମର ଚିନି ରେ ମକର। ଏ ତୁମର ବାବୁ ହେଲେ ଆମର ନନୀ ରେ ମକର। ମାମୁ ଗୋ, ଜହ୍ନ ଉଦେ ନରହରି, ଆରେ ଜହ୍ନ ବୁଡ଼ି ଗଲେ, ଜହ୍ନ ବୁଡ଼ି ଗଲେ ମେଘ ଅନ୍ଧାରୀ, ମେଘ ଅନ୍ଧାରୀ। ଏ ମକର ବାବୁର ଲାଗି ଏତେ ସରିଲ ସଜନୀ, ଏ ମକର କାହ୍ନୁର ଲାଗି ଏତେ ସରିଲ ସଜନୀ। ଏ ମକର ଲୋ, ସେ ପିଲା କାଁ ବୋଲୁଥିଲେ?